ଦେଖି ପାରୁଥିବେ, ଏଇଟା ମୋର୍ ପୁତୁରା, ମୋର୍ ପୁତୁରା, ମୋର୍ ପୁତୁରା ଏନି। ମୋର୍ ପୁତୁରା, ମୋର୍ ପୁତୁରା। ଏକ ନମ୍ବର ଝାଡୁ ବାଲାଟେ ଅଛନ୍। ଆରେ ମାଲିକ ମାନେ ବଇଛନ୍ ଏଟା। ହଁ। ବାବୁ। ମୋର୍ ଗନି ଦେଖଛୁ ତୁଇ? ପୁରା ଦେଖଛୁ, ଲାଇକ୍ କର, ସବସ୍କ୍ରାଇବ୍ କର, ସବସ୍କ୍ରାଇବ୍, ଲାଇକ୍ କର। ଲାଇକ୍ କର। କେତେ ଲୋକ ବସାବା ଦେଖ, ତାର ଛୁଆ ସବୁ, ଇଟା ସବୁ ତାର ଛୁଆ। ସବୁ ପୁରା ହୁଦା ଜନମ କରିଛେ। ନା, ଲାଗବା, ତାପରେ ନା ପିଲି। ତ ଗାଇସ୍, ଇହାନେ ଗୁଟେ ଜିନିଷ୍ ଦେଖାମି। ସବଳି ଯାଇଛନ୍ ସେ କଲେଜ ବି। मेरे तन मन धड़कन में सिया राम राम है। ତ hello guys, welcome back to my new vlog video. ତ ଆଜିର୍ ହଉଛେ ଶ୍ରୀରାମ ନବମୀ, ତ ସମସ୍ତଙ୍କୁ ମୋର୍ ଆଡ଼ୁ ଶୁଭେଚ୍ଛା। ଆଉ ଆଜକା ଆମର୍ ଗାଁନ ନାମ୍ ବସୁଛେ ପୁରା, ମାନେ ବସୁଛେ ପୁରା ବେଲେ ଆଜକା ନାମ୍ ଷ୍ଟାର୍ଟ ହେବା ବସବାରଟା। ଆଉ ଦେଖାମି ଆଜକା କେନ୍ତା କଳସ ବୁଡ଼ାବେ ଆଉ କେନ୍ତା କେନ୍ତା ହେବା ଆଜି। ତ ଜୁଡ଼ି ରହନ୍ତୁ ଆମର୍ ଭ୍ଲଗ୍ ନ। ତ ଖିଆ ଟିକେ ହେଇଯାଉଛି, ସରି। Sorry, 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 sorry. सुख के सब साथी, दुख में न कोई। ତ ଫାଇନାଲି ଇଟା ଗୁଟେ ପୂଜା ଆମର୍ ନବମୀର, କାଣା କହେସନ୍, ଶୁନ୍ ହେବା ରାମ ନବମୀ। ଆଉ ଦେଖି ପାରୁଥିବେ, ଛୁଆଟେ ଅଛେ, ମହାପୁରୁ ବସି ପଡଲେନ। ଇଟା, ଇତାର ନାଁ ହଉଛେ କାହ୍ନା, ଯେନ୍ଟା କି ମହାପୁରୁ ବସବେ। ଏକ ନମ୍ବର ବସିଛନ୍ ଯେ, ଏକ ନମ୍ବର ବସିଛନ୍ କି ଜାଗା ନ। ପୁରା ତାକର୍ ଜାଗା ନ ପୁରା ଠିକ୍ ହିସାବେ ବସିଛନ୍। ତ ଦେଖୁନ୍, ଆମର ଭ୍ଲଗଟା କେନ୍ତା ହଉଛି ଯାକି। ଦେଖି ପାରୁଥିବେ, ଏଇଟା ମୋର୍ ପୁତୁରା। ମୋର୍ ପୁତୁରା, ମୋର୍ ପୁତୁରା ଏନି। ମୋର୍ ପୁତୁରା, ମୋର୍ ପୁତୁରା। ଦେଖି ପାରୁଥିବେ। ଏନ ସାମନା ନ ଏଇଟା ଯିବେ, କେଙ୍ଗି ଗୁଟେ। ଏ କେଙ୍ଗି ଗୁଟେ ଯିବେ ଯେ। ଏଟା ମଲା ଭାର ଗୁଟେ ନେଇ କରି ଜାଗା ଯିବେ। ଦେଖୁନ୍, କେନ୍ତା ଭ୍ଲଗ ହଉଛି ଯେ। ଆଉ ଦେଖ। ମୋର୍ ପୁତୁରା, ମୋର୍ ପୁତୁରା, ଏ। ଦେଖି ପାରୁଥିବ, ବହୁତ ଦିନୁ ଫୋନ୍ କରୁଛେଁ, ଲେକିନ୍ ଉଠାବାର୍ ନି, ବହୁତ ଦିନୁ ବୋଇଲେ ବହୁତ ଘଣ୍ଟା ହେଲାନ। ପୁରା ବିଜି ମନୁଷ୍ ଦେଖ, ଏ ଜଣକେ ଦେଖ, ଏଟା ହଉଛେ ସେ ବିଜି ମନୁଷ୍। କି जय बजरंग बली, मैं पागल हूँ, मैं पागल हूँ। ଫୋନ୍ ଟେ ରିସିଭ୍ ନା କରି ପାରବାର୍, କି କଲ୍ ବ୍ୟାକ୍ ବିଲ୍ କରି ନା ପାରବାର୍। ଇଟା ଯେନ୍ଟା କି ଜହନ୍ ହେଇଗଲାନ, ଫେର୍ ବି ଘମଣ୍ଡ ବହୁତ ପୁର୍ଛି। ଇଟା ଆମେ ଇନ ଏଟା କରବେ ଭୁଜି, ଭୁଜି, ଭୁଜି। ବହୁତ ଏବେ ଇନ ସେଟିଂ କରୁଛନ୍, ଏଟା ଦେଖ। ଆମେ ଏକ ନମ୍ବର ଝାଡୁ ବାଲାଟେ ଅଛନ୍। ଆରେ ମାଲିକ ମାନେ ବଇଛନ୍ ଏଟା। ହଁ। ମିଟରେ ନାଇଁ? ହଁ, ଦେଖ। ब्लॉग में कैसे कैसे हो रहा है, देखो। ଇହାନି ସଡ଼ନ ବନେଇ ଦେଖ ଏଟା। ଏଟା ଆମର୍ ତାର୍ ପଟେ ଚାଲିଛେ, ସେଟା ଦେବାରଟା, ସେ ରନ୍ଧା ଘରର, ରନ୍ଧା ଘର ନା ବସନ୍ ହେଟା। ଗୋଟେ ପରାନ ଗୋଟେ ଅଛି, ଏଟା ବାମନ ଘରଟେ ଅଛି। ସରିଗଲା, ଛୁଆମାନେ କ୍ରିକେଟ୍ ଖେଲୁଛନ୍, ଦେଖି ପାରୁଥିବେ ହେନ। ତ ଫାଇନାଲି ମୁଇଁ ଭାନସ୍ ନୁ ପଳେଇ ଆଇଲିନ। ଆଉ ଇହାନେ ଯିବାର ଅଛି ଆମର୍, ଗାଧବାର ଅଛି। ଗାଧି ସାରିଲା ପରେ ମହାପୁରୁ ନେଇ ଯିବାର ଅଛି, ମହାପୁରୁ ନେବାର ଭିଡ଼ିଓ ମାନେ ଦେଖିବେ। ଆଉ ତାରପରେ କେନ୍ତା କେନ୍ତା ବ୍ଲଗ୍ ହେବା ଦେଖିବେ। ତ ସବୁ କାମ ସରିଗଲା, ତ ଇହାନି ଗାଧମା। ତ ଆମର୍ ଗଧା ଗୁଧି ସରିଗଲା ଇହାନି। ତ ମୁଇଁ ଇନୁ ଆସି ଦେଖି ପାରୁଥିବେ, ଅଲଗା ନ, ଅଲଗା ନିକେ ଯାଏନି। ବୋଇଲେ ଘରେ ଆସି ତ ବିହାନ କଲସ୍ ଯାତ୍ରା ଷ୍ଟାର୍ଟ ହେବା। କେନ୍ତା ଯାତ୍ରା ଷ୍ଟାର୍ଟ ହେବା, କେନ୍ କି ହେଇଛି, ବିହାନ ଷ୍ଟାର୍ଟ ହେବା ଲାଗୁଛି। ଦେଖମା, ଇହାନି ମଣ୍ଡଳୀକେ ଯିମି, ଯେନ କୀର୍ତ୍ତନ ହେବା, ଯେନ ହଉଛି ଭଲ ତ ଯିମା, କେନ୍ତା କେନ୍ତା ହଉଛି। तुझसे प्रीत लगी है रात, तू ही मन में बसी है रात। ସେ ଯୋଗାଯୋଗ କରନ୍ତୁ। ଗଲା ପରେ। ଫୋନ୍ କଲୁ କାଁ ତୁଇ? तुझसे प्रीत लगी है राधे, तू ही मन में बसी है राधे। ବାବୁ। ମୋର୍ କନିଆ ନା ବୋଇଲେ, ମୋର୍ କନିଆ କାଣା? କହ। ମୋର୍ କନିଆ କି? କି ନିକା ବୋଲେ? ମୁଇଁ ନାଇଁ ଜାନି। କେତେ ଛାତଲ୍ ଜାଗାନ ବସିଛନ୍, ଦେଖି ପାରୁଥିବେ ଇଟା। ଇଟା କଲସ୍ ବୁଡ଼ା ହଉଛେ। ଦେଖି ପାରୁଥିବେ। ମୋର୍ ବ୍ଲଗ୍ ଦେଖଛୁ ତୁଇ? ପୁରା ଦେଖି, ଲାଇକ୍ କର ୟା ସବସ୍କ୍ରାଇବ୍ କର, ସବସ୍କ୍ରାଇବ୍, ଲାଇକ୍ କର। ଲାଇକ୍ କର, ହଁ। ଲାଇକ୍ କର ଖାଲି। ଲାଇକ୍ କର। ପୁରା ଲାଇକ୍, ପୁରା ଲାଇକ୍, ପୁରା 1 ମିଲିୟନ ଲାଇକ୍। 1 ମିଲିୟନ, हम 100। जय बजरंग बली, मैं पागल हूँ, मैं पागल हूँ। ଖରା ବହୁତ। କେନ୍ତା ଲାଗୁଛି ଖରା, କେନ୍ତା ଲାଗୁଛି? ଭଲ୍ ଲାଗୁଛି। ହଁ, ସବ୍ ଖାଇଦେବେ। କେନ୍ତା ଲାଗୁଛେ? ହ୍ୟାଲୋ, କେନ୍ତା ଲାଗୁଛେ? କେନ୍ତା ଲାଗୁଛେ? କେନ୍ତା ଲାଗୁଛେ ଖରା, ଖରା? ଷଷ୍ଠ, କେନ୍ତା ଲାଗୁଛେ ଖରା? ଏକ ନମ୍ବର। ଚପଲ ଦେଇ ଦେଲୁ କାଏଁ, କେନ୍ତା ଫେର୍ ମାଗି ଆନଲୁ ତାନ? ଏ ପରି ଦେଲା, ଏଇ ଦେଖି ଦେଖ। ଚପଲ ଦେଇ ଦେଲା ନାଇଁ, ଭଲ୍ ପିଲା ଥିବୁ। କଥା ପୁରା ଦେଲୁ ଟିକେ। ଆପଣମାନେ ଦେଖି ପାରୁଥିବେ ଆମେ କେତେ ଦୂରରେ ଯାଉଛୁ ଇହାଦେ ବର୍ତ୍ତମାନ। କେତେ ଲୋକ ବସାବା ଦେଖ, ତାର ଛୁଆ ସବୁ, ଇଟା ସବୁ ତାର ଛୁଆ। ସବକୁ ପୁରା ଉଦା ଜନମ କରିଛେ। ଲାଜ କାଁ ଲାଗବା, ସାର୍ଟ ପ୍ୟାଣ୍ଟ ନା ପିନ୍ଧି। ତ ଗାଇସ୍, ଇହାନେ ଗୁଟେ ଦିଦି ଦେଖାମି, ଦେଖାମି। ଆଉ ସଭେ ଯାଇଛନ୍ ସେ କଲସ୍ ବି, ଆଉ ଦେଖି ପାରୁଥିବେ। ଇ ନା ଯାଇ, ନା ବହି ଯାଇ ଇ ପଟକୁ। ଆଉ ଇନ ଫଟୋ ଘିଚିନେ ବୋଲିକରି କହୁଛେ ଇ ପଟକ, ଇନ ଦେଖି ପାରୁଥିବେ। କଲସ୍ ବହି ନା ଯାଇ। तेरे सिवा अब ना गुजारा मैं। ତ ଗାଇସ୍, ପୁରା ସାମାନ ରେଡି, ତାରପରେ ଆମେ ଯିମୁ। ପୁରା ସାମାନ ଦେ, ଦେଖ, କେନ୍ତା କେନ୍ତା ହଉଛେ ଯେ। ପୁରା ସାମାନ ଦେଇ ନାଇଁ ଯାଉ ରେ? ଯାଉଛେ, ଯାଉଛେ। ଯାଉଛେ, ଯାଉଛେ ବୋଲେ। ତ ଏଇଟା ପୂଜା ସାମାନ ଦେଇ। ତ ଗାଇସ୍, ତଥାପି 2 ଉପରେ ହେବାନ, କିଛି ଖାଇବାର୍ ନାଇଁ ଭେଲ, ଉପାସ କରାହେଇଛି। ତ ଦେଖୁନ୍ କେତେ ବେଲେ ଖାନା ପିନା ହେବା ଯେ। ତାପରେ ମହାପ୍ରଭୁ ତ ବସଲେନ, ଆଉ କଲସ୍ ଯାତ୍ରା ବି ସରଲାନ। ଇହାନି ଖାଲି ନାମ ଧରବାର୍ ଅଛି ବୋଲେ, ନାମ ଯେନ୍ଟା ଷ୍ଟାର୍ଟ ହେବା, ନାମ ଧରବାଟା ବୋଲ, ସେଟା ଦେଖାମି, ଦେଖବେ। मेरे सामने वाली खिड़की में एक चांद का टुकड़ा।